ଫ୍ରେଣ୍ଡସ୍, ଗୁଡ୍ ମର୍ଣ୍ଣିଂ, ଜୟ ଜଗନ୍ନାଥ, ନମସ୍କାର। ମୁଇଁ ଲିପ୍ସା ସ୍ୱାଗତ କରୁଛେଁ ଆମରି ଚ୍ୟାନେଲ ଲିପ୍ସା ସମ୍ବଲପୁରୀ ଫ୍ୟାମିଲି ବ୍ଲଗ୍‌କେ। ଫ୍ରେଣ୍ଡ, ମୁଇଁ ଗୁଟେ ନୂଆ ୟୁଟ୍ୟୁବ୍ ଚ୍ୟାନେଲଟେ ଖୋଲିଛେଁ, ଯାହାର ନାଁ ହଉଛେ ଲିପ୍ସା ସମ୍ବଲପୁରୀ ଫ୍ୟାମିଲି ବ୍ଲଗ୍। ସେଥିର୍ଲାଗି ଗୁଟେ ଇଣ୍ଟ୍ରୋଡକ୍ସନ୍ ଭିଡିଓଟେ ନେଇକିନା ଆଇଛେଁ ଆପଣମାନଙ୍କୁ ମୋର୍ ବିଷୟ ନା ଜଣାବା ଲାଗି, ମୁଇଁ କିଏ, କାଁଜେ ୟୁଟ୍ୟୁବକେ ଆସିଛେଁ। ତ ଚାଲୁନ୍ ଫ୍ରେଣ୍ଡ, ମୁଇଁ ଜଣାବି ମୁଇଁ କିଏ। ଫ୍ରେଣ୍ଡ, ମୋର୍ ନାଁ ହଉଛେ ଲିପ୍ସା ମହାକୁର। ମୁଇଁ ଗୁଟେ ହାଉସୱାଇଫ ଆଏ। ମୋର୍ ମ୍ୟାରେଜ୍ 2019 ନା ହେଇଛେ। ଫ୍ରେଣ୍ଡ, ଏବେ ମୁଇଁ ମୋର୍ ମା ଘରର୍ ବିଷୟ ନା କହିବି, ମୋର୍ ମା ଘରେ କିଏ କିଏ ଅଛନ୍। ମୋର୍ ମା ଘରେ ମୋର୍ ମା, ବାପା, ଅଜା, ଦୁଇଟା ବଡ଼ ଭାଇ ଅଛନ୍। ମୋର୍ ବଡ଼ ଭାଇମାନଙ୍କର ବିହା ହେଲାନ। ମୋର୍ ବଡ଼ ଭାଇର ପୁଅ ଗୁଟେ, ଝିଅ ଗୁଟେ ହେଇଛେ। ମୋର୍ ମା ଘରର୍ ମୁଇଁ ଗୁଟେ ବୋଲି ଝିଅ ଆଏ। ମୋର୍ +2 ପରେ ପରେ ମୋର୍ ମ୍ୟାରେଜ୍ ହେଇଗଲା। ଆଉ ଏବେ ମୋର୍ ପୁଅଟେ ବି ହେଲାନ। ମୋର୍ ପୁଅର ନାଁ ହଉଛେ ଆୟୁଷ ମହାକୁଲ। ଆଉ ମୋର୍ ସାନ ଭାଇର ମାସେ ହଉଛେ ଏଇଟା ବାହାଘର ହେଇଛେ। ମୋର୍ ଏବେ ଶାଶୁ ଘରର୍ କଥା କହିବି। ଫ୍ରେଣ୍ଡ, ମୋର୍ ଶାଶୁ ଘରେ ମୋର୍ ଶାଶୁ ମା, ମୋର୍ ହଜବେଣ୍ଡ ଆଉ ମୁଇଁ, ମୋର୍ ପୁଅ ରହିସୁଁ। ଆଉ ମୋର୍ ନାନୀ ଗୁଟେ ବି ଅଛନ୍, ବାକି ତାଙ୍କର୍ ନାନୀ ମାନେ ଦେଢ଼ ଶାଶ୍, ବାକି ତାଙ୍କର୍ ବିହା ହେଇଗଲାନ, ଭଞ୍ଜାଟେ ବି ହେଇଛନ୍ ନ। ଆଉ ମୋର୍ ଭେଣେଇ ଭାଇ ପୁଲିସରେ ଅଛନ୍। ମୋର୍ ଶ୍ୱଶୁର ବହୁତ ବରଷ ହେଲାନ, ଚାଲିଗଲେନ, ଯେତେବେଳେ କି ମୋର୍ ହଜବେଣ୍ଡକେ 7 ବରଷ ଆଉ ନାନୀକେ 9 ବରଷ ହଉଥିଲା, ସେତେବେଳୁ ଚାଲି ଯାଇଛନ୍। ମୋର୍ ହଜବେଣ୍ଡ ପ୍ରାଇଭେଟ ଜବ୍ କରୁଛନ୍ ଆଉ ମୋର୍ ଶାଶୁ ହେଲ୍ଥ ଡିପାର୍ଟମେଣ୍ଟର ସିନିୟର ଆସିଷ୍ଟାଣ୍ଟ ଅଛନ୍। ମୋର୍ ମା ଘର କୁଚିଣ୍ଡା, କୁଚିଣ୍ଡା ପାଖେ ଗୁଟେ ଗାଁଟେ ଅଛେ, ସେ ଗାଁର ନାଁ ହଉଛେ ଜମନକିରା। ଆଉ ମୋର୍ ଶାଶ୍ ଘର ହଉଛେ ସମ୍ବଲପୁର। ମୁଇଁ ଗୁଟେ ମିଡିଲ କ୍ଲାସ ଫ୍ୟାମିଲିର ଝିଅ ଆଉ ମିଡିଲ କ୍ଲାସ ଫ୍ୟାମିଲିର ବୋହୂ ବି ଆଏ। ବାକି ଅସୁବିଧା କିଛି ନାଇଁ ହେବାର୍, ଭଗବାନଙ୍କର ଦୟାରୁ ସବୁ ଠିକ୍ ଅଛେ। ହେଲେ ମୁଇଁ ୟୁଟ୍ୟୁବକେ କାଁଜେ ଆସିଲି? ଫ୍ରେଣ୍ଡ, ମୋର୍ ଛୁଆ ଦିନରୁ ଗୁଟେ କିଛି କରବାର୍ ଗୁଟେ ଇଚ୍ଛାଟେ ଥିଲା। ତ କେତେ ଜଣଙ୍କର ମୁଇଁ ବ୍ଲଗ୍ ଦେଖଲି, ତ ଦେଖିକିନା ମତେ ବି ଇଣ୍ଟରେଷ୍ଟ ଆସଲା କି ମୁଇଁ ବି ଇଟା କରିପାରବି। କାଁଜେ କି ମୁଇଁ ଏତ୍କି ପାଠ ବି ନି ପଢ଼ି କି ଯାର୍ ଦ୍ୱାରା କି ମୁଇଁ ଚାକରି କରିପାରବି। ସେଥିର୍ଲାଗି ମୁଇଁ ଭାବଲି ଇଟା ହିଁ ମୁଇଁ କରିପାରବି। ତ ସେଥିର୍ଲାଗି ମୁଇଁ ୟୁଟ୍ୟୁବକେ ବାଛି ନେଲି, ଯାହା ଦ୍ୱାରା କି ଘରେ ବସିକରି ମୁଇଁ ମୋର୍ ଫ୍ୟାମିଲିର ବି ମାନେ ଫ୍ୟାମିଲିକେ ବି ଦେଖିପାରବି ଆଉ ମୋର୍ ସଉକ୍ ବି ପୂରା ହେବା। ମୋର୍ ଛୁଆ ଦିନୁ ମୋର୍ ଗୁଟେ ମାନେ ପେହଚାନ ବନାବାର୍କେ ମୁଇଁ ଚାହୁଁଥିଲି, ଯେନ୍ଟା କି ୟୁଟ୍ୟୁବ ଦେଖିକିନା ମତେ ଲାଗଲା କି ମୁଇଁ ବି କିଛି କରିପାରବି। ବହୁତ ଜଣଙ୍କର ବ୍ଲଗ୍ ଦେଖିକିନା ମତେ ବି ଗୁଟେ ଇଣ୍ଟରେଷ୍ଟ ଆସଲା ଯେ ମୁଇଁ ଇଟା କରିପାରବି। ସେଥିଲାଗି ଇ ଲାଇଫକେ ମୁଇଁ ବାଛି ନେଲି। ଆପଣମାନଙ୍କର ସପୋର୍ଟ ଆଉ ଆଶୀର୍ବାଦ ଆଉ ଭଗବାନଙ୍କର ଆଶୀର୍ବାଦ ହେଲେ ମୁଇଁ ନିଶ୍ଚୟ ଆଗକେ ବଢ଼ି ପାରବି। ତ ଆଉ କାଣା କହିବି ଫ୍ରେଣ୍ଡ, ପ୍ଲିଜ୍ ମୋର୍ ଚ୍ୟାନେଲକେ ଗୁଟେ ଯଦି ଭିଡିଓଟା ଆପଣମାନଙ୍କୁ ଭଲ୍ ଲାଗବା, ତାହେଲେ ଲାଇକ୍ଟେ କରିଦେବେ, ସପୋର୍ଟ କରବେ, ଆଉ ଆପଣଙ୍କର ଆଶୀର୍ବାଦ ସବୁବେଲେ ମୋର୍ ଉପରେ ଏନ୍ତା ରଖିଥନ୍, ଯାହା ଦ୍ୱାରା କି ମୁଇଁ ଆଗକେ ବଢ଼ି ପାରବି। ଆଉ ବେଶୀ କିଛି ନାଇଁ କହେ ଫ୍ରେଣ୍ଡ, ତାହେଲେ ମୁଇଁ ରଖୁଛେଁ ଫ୍ରେଣ୍ଡସ୍, ବାଏ ବାଏ।